ଫ୍ରେଣ୍ଡସ୍, ଜୁହାର। ମୁଇଁ ଶ୍ରେୟା, ଆଜି ଆପଣମାନକେ ସ୍ୱାଗତ କରୁଛେଁ ମୋର୍ ଚ୍ୟାନେଲ୍ ସମ୍ବଲପୁରୀ ଭ୍ଲଗର ଶ୍ରେୟାରେ। କେନ୍ତା ଅଛନ୍ ସମସ୍ତେ? ହୋପ୍ ସୋ ସମସ୍ତେ ବହୁତ ଭଲସେ ଥିବେ। ଆଉ ମୁଇଁ ଇଟା ମୋର୍ ମାମୁଁ ଘରକେ ପଲେଇ ଆସିଛେଁ। ଏକ୍ଚୁଆଲି କାଲି ରାତି, ମାନେ ସନ୍ଧ୍ୟାରେ କାଲି ସଡନଲି ମୁଇଁ ଭାବଲି କି ଯିସି ଟିକେ ମାମୁଁ ଘର ଆଡ଼ୁ ବୁଲି ଆସି କହିକିନା। ଘରେ ବସି ବସି ବି ବୋର୍ ଲାଗିଥିଲା, ରିୟା ବି ନିନ, ତ ଏକଲା କେତେ ମାନେ ଘରେ ବସବି କହିଲି। ଆଉ ଟିକେ ଯିସି ସବୁ କଜିନ୍ ମାନଙ୍କର ସାଙ୍ଗେ ଭେଟ ହେଇକିନା ମାମୁଁ ଘରେ ଟିକେ ଟାଇମ୍ ସ୍ପେଣ୍ଡ କରିକିନା ଆସବି କହିକିନା ବୋଇଲେ ଏଇଟା କାଲି ସନ୍ଧ୍ୟାତେ ମୁଇଁ ପଲେଇ ଆସଲିନ। ଆଉ ଆଜି ଏଇଟା ମୁଇଁ ସକାଲୁ ଏଇଟା ଆପଣମାନଙ୍କର ସାଙ୍ଗେ କଥା ହଉଛେଁ। କାଲି ସନ୍ଧ୍ୟାରେ ତ କଥା ହେବାର୍ ଲାଗି ଟାଇମ୍ ନି ମିଲଲା, କାଏଁଯେ କି କାଲି ବହୁତ ବିଜି ସିଡ୍ୟୁଲ୍ ଥିଲା ମୋର୍। ଆସଲି ଥକି ଫୁଟିକିନା, ପହଞ୍ଚୁନ୍ ପହଞ୍ଚୁନ୍ ବୋଧେ 7, 7:30 ହେଇଯାଇଥିଲାନ। ତାପରେ ନାସ୍ତା ପତର ଖାଇ ସାରିଲା ପରେ ତାପରେ ଡିନର, ଆଣ୍ଡ then dinner ସରିଲା ପରେ ଆମେ ମାନେ ସମସ୍ତେ ବସିକିନା ମୋନା ମାଇକେ ମେକଅପ୍ କରୁଥିଲୁ। ଏକ୍ଚୁଆଲି ସେ କେବେ ମେକଅପ୍ ନି ହୁଅନ୍ ନା, ତ ସେଥିର୍ଲାଗି ମୁଇଁ ସବୁବେଲେ କହୁଥିଲି କି ମାନେ ସେ ମେକଅପ୍ ହେଲେ କେନ୍ତା ଦିଶବେ କହିକିନା। ବେଲେ ହେଟା କାଲିକା ବସିକିନା ଆମେ ମାନେ ସମସ୍ତେ ତାଙ୍କେ ମେକଅପ୍ କରୁଥିଲୁ। ତ ଚାଲୁନ୍, ସେ ଭିଡ଼ିଓଟା ଆପଣମାନକେ ସେୟାର କରବି, ତାଙ୍କର ମେକଅପ୍ ଷ୍ଟାର୍ଟିଂରୁ ଏଣ୍ଡିଂ ତକ୍। ତ ଚାଲୁନ୍ ଦେଖମା ମାଇର ମେକଅପ୍ ଆଉ ତାଙ୍କର ନ୍ୟୁ ଲୁକ୍। ଆଉ ଇଟା ଖାନା ପିନା ଖାଇ ସାରଲା ପରେ ମାଇର ମେକଅପ୍ ଇଟା ଷ୍ଟାର୍ଟ ହେଇଗଲାନ। ସେ ମତେ କହୁଛନ୍ କି ମତେ ମେକଅପ୍ କରଲେ କେଭେ ବି ଭଲ୍ ନାଇଁ ଦିଶେ କହିକିନା, ବଟ୍ ମୁଇଁ ହେଟା ତାଙ୍କେ କହୁଛେ, ଦେଖୁଁ ଆଜି ଟ୍ରାଏ କରୁଁ କେନ୍ତା ଦିଶୁଛ କହିକିନା, କାଏଁଯେ କି ସମସ୍ତଙ୍କେ ମେକଅପ୍ଟା ନାଇଁ ମାନେ ନା। ବଟ୍ ଫିର୍ ବି ଲାଷ୍ଟ ଦେଖମା ତାଙ୍କର ଲୁକ୍। ମତେ ତ ଲାଗୁଛେ ବହୁତ ଭଲ୍ ଲାଗ୍ବା କହିକିନା, ବାକି ଆପଣମାନେ ଭିଡ଼ିଓ ଦେଖୁଥାଉନ୍। ମାଇଁର ତ ମେକଅପ୍ କଣ୍ଟିନ୍ୟୁ ଚାଲିଛେ ନ, ଏବେ ତାଙ୍କର I makeup ହଉଛେ, ବେଲେ ମୁଇଁ ଏଟା ସ୍ୟାଡୋ ଲଗଉଛେ ତାଙ୍କର ଆଇଜ୍‌ରେ। ତାପରେ ଫେର୍ ଆଇଲାଇନର୍, ମସ୍କାରା ବହୁତ କିଛି ଲଗାବାର ବାକି ଅଛେ। ଆଉ ସେ ଏଟା ମନେ ମନେ ହସୁଛନ୍ କି ମୁଇଁ କେନ୍ତା ଦିଶୁଥିବି, କେନ୍ତା ନି, କାଣା ହେଇଥିବା କହିକିନା। ବେଲେ ମୁଇଁ ଆଉ ମାଇଁ ହେଟା ତାଙ୍କେ କହୁଛୁ କି ନାଇଁ, ତମେ ଭଲ୍ ଦିଶୁଛ କହିକିନା। ତ ସେ ଏଟା କହୁଛନ୍, ମୁଇଁ ପହେଲା ଆଏଁଖ୍ ଖୋଲିଲେ ମିରର୍‌କେ ଦେଖବି କହିକିନା। ବହୁତ କମେଡ଼ି ଲାଗୁଥିଲା, ଆଉ ବାକି ମଜା ବି ଲାଗୁଥିଲା ତାଙ୍କେ ସଜାବାର୍ ଲାଗି। ଆକ୍ଚୁଆଲି ମତେ ସଜେଇ କାଜେ ବହୁତ ଭଲ୍ ଲାଗ୍ସି, ମତେ ମେକଅପ୍ କରି କାଜେ ବି ଭଲ୍ ଲାଗ୍ସି, ଆଉ ମେକଅପ୍ ହେଇ କାଜେ ବି ବହୁତ ଭଲ୍ ଲାଗ୍ସି। ଆଉ ମେକଅପ୍‌ର ମୁଇଁ ଗୁଟେ ବି ଚାନ୍ସ ନି ଛାଡ଼େ କେଭେ ବି। ବେଲେ ଏଟା ଚାଲିଛେ ନ ତାଙ୍କର କଣ୍ଟିନ୍ୟୁ କଣ୍ଟିନ୍ୟୁ ମେକଅପ୍। ଆଉ କମ୍ ଟାଇମ୍, ଆଉ କମ୍ ଟାଇମ୍‌ରେ ଜଣା ପଡ଼ିଯିବା ସେ କେନ୍ତା କାଣା ଦିଶୁଥିଲେ କହିକିନା। ତ ଆପଣମାନେ ଦେଖୁଥାଉନ୍ ଆଉ କଣ୍ଟିନ୍ୟୁ କରୁଥାଉନ୍ ଭ୍ଲଗ୍। ତ ସରଲା ତାଙ୍କର ମେକଅପ୍। ଲାଷ୍ଟରେ ଲିପଷ୍ଟିକ୍ ଲଗାବାର ଖାଲି ବାକି ରହିଯାଇଥିଲା ବୋଲିକିନା ଏଟା ମୁଇଁ ଲିପଷ୍ଟିକ୍ ଲଗଉଛେଁ। ଆଉ ଆପଣମାନେ ବି ଦେଖୁନ୍ ମାଇଁ କେନ୍ତା ଦିଶୁଛନ୍ ଯେ। ମତେ ତ ତାଙ୍କର ବହୁତ ଭଲ୍ ଲାଗଲା ମେକଅପ୍, ଆଉ ମତେ ବହୁତ ସୁନ୍ଦର ବି ଲାଗୁଥିଲେ ସେ। ବାକି ତାଙ୍କର ହେୟାର ଷ୍ଟାଇଲଟା ହେଇ ନି ପାରଲା, କାଏଁଯେ କି ସେ ଅଏଲ୍ ଲଗେଇ ଦେଇଥିଲେ ବାଲେ। ବହୁତ ଟ୍ରାଏ କଲୁ, ଫିର୍ ବି ହେଇ ନି ପାରଲା। ଫିର୍ ବି ଯେନ୍ତା ସେନ୍ତା କରିକିନା ମ୍ୟାନେଜ୍ କରିଦେଇଥିଲୁ। ତ ହୋପ୍ ସୋ ଆପଣମାନକେ ବି ମାଇଁର ଏଇ ନ୍ୟୁ ଲୁକ୍ ବହୁତ ଭଲ୍ ଲାଗିଥିବା। ଯଦି ଭଲ୍ ଲାଗଲା ତ ପ୍ଲିଜ୍ ଭିଡ଼ିଓକେ ଗୁଟେ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରିଦେବେ। ଆଉ ଯେତ୍କି ଜନ୍ ବି ମୋର୍ ଚ୍ୟାନେଲ୍‌ରେ ନୂଆ ଯୋଡ଼ିଛନ୍, ସେମାନେ ବି ଭିଡ଼ିଓକେ ପୁରା ଏଣ୍ଡ ତକ୍ ଦେଖିକିନା ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିକିନା ଯିବେ। ତାଙ୍କେ ନିଜକେ ନିଜ୍ ଦେଖିକିନା ବହୁତ ଜ୍ୟାଦା ଫନି ଲାଗୁଥିଲା। ଆଉ ସେଆଡ଼େ କେଶୁ ପଛଆଡ଼େ ବସିକିନା ତାର୍ ତାର୍ ଖେଲୁଥିଲା, ବେଲେ ସେ ତାଙ୍କର୍ ବି ଭ୍ଲଗ୍ ବନଉଥିଲେ, ବେଲେ ସେ ଏଟା ଦେଖୁଥିଲେ। ବାକି ଦେଖୁନ୍, ଭଲ୍ ଲାଗଲେ କମେଣ୍ଟ କରିକିନା ସିଓର ବତାବେ। Bye bye.